60-70 ଗାଡ଼ି ଚଲା, ଲାଗୁଛେ ଡର। ତୁମର 60-70 ଗାଡ଼ି ଚଲା, ଲାଗୁଛେ ଡର। ଆଗୋ ରସିଆ ମୋର। ହଁ, ମିତ ହୋ, ମିତ। ଜୁହାର ମିତ। ମିତ, ଜୁହାର, ଜୁହାର, ଜୁହାର। ଖେତ୍କେ ଯାଇଛନ୍ ବଏଲେ ମୁଇଁ କିନି। ଆଚ୍ଛା, ଆଚ୍ଛା। ଘରକେ ଯାଇଥିଲି ଯେ। ହଁ, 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 ହଁ। ଦୁନିଆ ଯେନ୍ତା ହେଲାନ, ହଁ, ହଁ। ଛିଙ୍ଗଲିର୍ ବୁଆ ପରେ ଇ ଦେଶ୍ ଯାଉଛେ। ଇ ଛିଙ୍ଗଲୁ? ଛିଙ୍ଗଲୁର୍ ତାର୍ ବୁଆ। ଆଚ୍ଛା, ଦେଶ୍ ଯାଉଛେ? ହଏ। ଆର୍ ତାର୍ ମା ବି ଦେଶ୍ ଯାଉଛେ। ଇ ଥରେ ଯାଇଥିଲେ ପରେ ମିତ ହେମାନେ? ହଏ ମିତ। ଇ ସବୁ ତମେ ଆମେ ବିଚାର କରବା କଥା ହୋ ଇ ଜିନିଷ୍ କେ। ହଁ ମିତ। ବଡ଼ ସିଆନ ହିସାବ ନେ। ହଏ। ହେଁ? ହଏ। ମୋର୍ ଯେନ୍ ଦେଶ୍ ଯିବା କଥା ଆସଲା। ହଏ। ଇମାନେ ଆମର୍ ଇନ ଗାଁରେ ଚଲବା କଥା ହୋ, ବନିଭୂତି କରି କରି। ହଏ। ହେଁ, ଇ ଦେଶ୍ ଗଲେ କେତେ ଲୋକକେ ଅସୁବିଧା ଅଛି, ମତେ ଜଣା ଅଛି କେଁ? ନାଇଁ, ନାଇଁ। ହଏ ମିତ, ଯେତ୍କି ଆଜ୍ଞା ମାନେ, ଦାଦା ମାନେ, ଯେତ୍କି ଭାଇ ମାନେ ବି ଅଛନ୍, ହଏ। ସବୁ ତ ଏମାନେ ଗଲେ ଦୁରୁପ ହୋ। ଦୁରୁପ। ହେଁ? ହଏ। ଆର୍ ଯେତ୍କି ଆମର୍ ମା ବହେନ୍ ଇନ ଅଛନ୍, ଇନେ ଦେଖ ତ ଗୁରୁପ ଯେ। ଠକ କଲା ମିତ, କଥା ଗୁଟେ କହଲା, ଠକ କଲା। ଆର୍ କାଁ କରିଛୁ ତ ଜାନିଛ କେଁ? ଆର୍ ବି ଯେତ୍କି ମା ବହେନ୍ ଅଛନ୍, ଉପାସ ବରତ କେ ସବୁ ଦେଲେ ଛାଡ଼ି, ଆର୍ ଛୋଟ୍ ନୁ ବଡ଼ ଯାଏ ଚଢ଼ି ଜାନଲେ ମଟର ଗାଡ଼ି। ଏ ବା ନି କହ ମିତ। ହେଁ? ପାଟିଅ ଯେ ପରେ 18 ବରଷ ହେଲେ ଯାକ ଚଲବ କି? କହ ତ। ସେଥି ଫେର୍ ପେଲି ଦଉଛନ୍ ଛୁଆମାନେ। ଆର୍ ଗୁଟେ କଥା ମିତ, ଇ ଯେନ୍ ଆଜ୍ଞା ମାନେ ଆମ ଅଛନ୍, ପିଇ ଜାନଲେ ବିୟର କେନ୍, ଆର୍ କେନ୍ କାହାକେ ଆରୁ ନି କଲାନ ମେନ୍। ଏହିର୍ ମେନ୍ ଧର୍ମାନ ଅଛେ ମିତ। ହେଁ? ସବୁ ବୁଡ଼ି ଗଲାନ। ଆର୍ ତାର୍ ଉପରେ ଅଛେ ମିତ ଫେର୍। ଖେଇ ଦଉଛନ୍ ସଫଲ ଗୁଟକା। ଆରେ ଦୁନିଆ ତେ କେନ୍ ବି ନି ନା ହୋ ଭାତର ଭୁକା। ଭୁକା ନି ନା ହୋ, ହେଁ? ସଫଲ ଭୁକା ଏକ୍ଚୁଆଲି। ନିଶେ କେଁ? ହଁ, ଇଏ ଗୁଟେ ଭାଙ୍ଗ ଜରି ଖୁଡ଼ଖୁଡ଼ା ବୋଲେ ଦିଅ ତ ଟିକେ ବୋଲେ। ଆର୍ ଗୁଟେ କଥା ମିତ, ସଭେ କରି ଜାନେନ ମଜା। ଚାଷୀ ଚାଷ କଲେ ବି ତ ଧାନ ନି ହେବାର ନ ଗଜା ହୋ। ବିଲକୁଲ ନି ହେବାର। ହେଁ? ତ ଗୋଟେ ଟିକେ ବସମା। ହଏ। ଆଉ ମିତ, ସେ ଛିଙ୍ଗଲୁର ବାପ ମାକେ ବି ଟିକେ କହି ଦେଖମା ହୋ। ବୁଝାବାର ତ କାମ ହେ, ବଲ ତ। ହଏ। ଓହୋ, ଯେ ତମେ ଇ କଥା ଲାଗି ଖାଲି ମତେ ଭେଟବା ଲାଗି ଯାଇଥିଲ। ନାଇଁ, ମୋର 2000 ଟଙ୍କା ଲାଗି ବି ଗୁଟେ କେନ୍ତା କେନ୍ତା ଲାଗୁଛେ। କେନ୍ତା? କି ମୋର୍ ପିଲାର ବିହା ଦିନେ ଘୁସୁରା ପଟେ ଆନିଥିଲି। ଇଟା କିନେ? ବ୍ୟାଙ୍କ ଘରେ ହୋ। ଓହୋ, ଇ ଆମର ବ୍ୟାଙ୍କ ରାଜା ଘରେ। ହଏ, ହଏ, ହଏ। ଆଚ୍ଛା, ଆଚ୍ଛା। ଆର୍ ବି କେ ଟଙ୍କା ଟୁଇଁ 1000 2000 ନାଇଁ ଦେଲେ ହେବା କେନ୍ତି? ଘୁସୁରା ପଟି ଆନିଥିଲା? ହଏ। ତମକେ ଦେବାର ପଡ଼ବା? ଦେବାର ପଡ଼ବା ମିତ, ଯେନ୍ତା ହେଲେ। ଓହୋ, ଯେ ହେଟା କାଣା ବୋଲଛ? ମାନେ ମତେ ଦେବାର ପଡ଼ବା କି? ନାଇଁ ମିତ, ମତେ ଉଧାର ଉଧାରି ଦେଖି ତ କାଁ ଟଙ୍କା ଟୁଇଁ 1000 2000 ବୋଲଛ, ହେଁ? ହଁ, ଠିକ୍ ମା। ତ ସେ ବ୍ୟାଙ୍କର କଥା ଟିକେ କହିଦେ ସାର୍। ହଁ ତ ମିତ। ବ୍ୟାଙ୍କ ବେଙ୍ଗଲୀ ସେ ବାହାଘର କଥା ତ। ହଏ, ହଏ, ହେ ଘର ବିହା ଲାଗି ତ। ଏଇ ତ। ଏ କଥା କାଣା ହେଇଛେ, କାଲି କଥା ହଉଥାନ୍। ତ ସେ କଲା ବ୍ୟାଙ୍କ ନି କେଁ? ସେ ବଡ଼ ଢୋଳଟା ହୋ। ହଏ, ସେ ବଡ଼ ବୁଢ଼ାଟା ତ। ହଏ, ହଏ। ହଁ, ହଁ। ସେ ବହଙ୍ଗ ଆର୍ ବାକି ବହଙ୍ଗ, ବହଙ୍ଗ। ତାକର ଘର ସେ ନାନୀ ପଚରଥାନ୍, ସେ ହଳଦିଆ ବ୍ୟାଙ୍କ ପଚରଥାନ୍ ଯେ, ଏ ହୋ, କାଏଁଥି ତୁମେ ବରାତ ଯିବ ବୋଲଥାନ୍। ଯେ ସେ କାଁ ବୋଲଥେ? ସେ କଲା bank. Truck, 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 truck ବୋଲଛେ। ଟ୍ରକ୍ ଲଗାବେ। ହଏ। ଜାନଲ କି ନି? ହଁ, ହଁ। ଆର୍ ସେ ଛୁଆ ଯେନ୍ ଭୁରି ବ୍ୟାଙ୍କ ମାନେ ଅଛନ୍ ଯେ। ହଁ, ଛୁଆ ଛୁଆଟା ମାନେ। ସେମାନେ କାଁ ବୋଲା ବୋଲି ହଉଛନ୍ ବି ତ। ତୁଇ, ମୁଇଁ, ତୁଇ, ମୁଇଁ ବୋଲୁଛେ। ସେ ଛୁଆ ଛୁଆ ବ୍ୟାଙ୍କ ମାନେ। ହଁ, ହଁ, ମିତ, ହଁ, ହଁ। ଜାନଲ କି ନି? ହଁ, ହଁ। ଆଉ ଗୁଟେ, ସେ ମାଇ ବ୍ୟାଙ୍କ କହୁଛନ୍ ଯେ, ଜଲଦି ବାହାର ଯ। ବୋଲଛେ, କାଁ ବୋଲଛନ୍ ସେ? ବରାତ, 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 ବରାତ। ଆର୍ ସେ ଚିଙ୍ଗାଲୁ ବ୍ୟାଙ୍କ ସେ କାଁ ବୋଲୁଥିଲା ବେ ତ, କାଣା କାଏ ରାଇଟ୍, ରାଇଟ୍, ରାଇଟ୍ ବୋଲୁଥିଲା ବେ ତ। ହେଟା ହଉଛେ ମିତ ଗାଁର ଗଅଁତିଆ। ଇଏ ହୋ, ଗଅଁତିଆ ମାନେ ଉପରେ ବସଛନ୍। ଓହୋ। ସେମାନେ ସିଂହାସନ, ହଁ, ତାଙ୍କର ହଉଛେ, ହଁ, ହଁ। କାଠ ବ୍ୟାଙ୍କ। ଓହୋ। ତାଙ୍କର ନାଁ। ଓହୋ। ଯେ ସେ କହୁଥିବା, ରାଇଟ୍, ରାଇଟ୍, ରାଇଟ୍। ଯେତ୍କି ବି ମୋର୍ ପବ୍ଲିକ୍ ମାନେ ଯାହା ବି କହୁଛନ୍, ଇଟା ସତ୍ କଥା ବୋଲିକରି ସେ ବ୍ୟାଙ୍କ କହୁଥିବା। ଓହୋ। ତ ଇଟା ଇମାନଙ୍କର ବରାତି ଯିବାର୍ ଲାଗି ସଜବାଜ ମାନଙ୍କର ଚାଲିଥିଲା, ମୁଇଁ ଇଟା ଶୁଣୁଥିଲି। ଓହୋ। ଜାନଲେ କି ନି? ତ ତମେ କେତେବେଲେ ଟିକେ ମତେ ଭେଟବ? ନେବ ନି କେଁ? ହେଟା କେବେ ଦେବ ନି କେଁ? ଏନ୍ତି ଚାଲିଥିବା। ମୁଇଁ ତ ଜାନୁଛେଁ ଯେ ମିତ ଠାନ୍କେ ମାଗଲେ ଖାଲି ନି ହେ ବୋଲିକରି ଭାବିଛେଁ। ଥିଲେ ତମେ ଦେବ, ମୋର୍ ନଥିଲେ ତମେ ନେବ। ହେଟା ତ ମୁଇଁ ତ କହିଛେ, ଥିଲେ ତ ଥିଲା ପରି ଭାବ, ନଥିଲେ କାହୁଁ ଆଣି ଦେବ। ବେସ୍। ହଉ, ଠିକ୍ ଅଛି ମିତା। ହଁ। ହେଁ? ହଁ। 60। ଶଶୁର ଗାଡ଼ି ଚଲା ଲାଗୁଛେ ଡର, ତୁମ ସାଥେ ଶଶୁର ଗାଡ଼ି ଚଲା ଲାଗୁଛେ ଡର। ଆରେ ହେଲମେଟ ପିନ୍ଧି ଗାଡ଼ି ଚଲା ଗୋ ରସିଆ ମୋର, ଆରେ ହେଲମେଟ ପିନ୍ଧି ଗାଡ଼ି ଚଲା ଗୋ ରସିଆ ମୋର। ଟପ୍ ଗିଅରେ ମୋଡ଼ୁ ଅଛେ ଏକ୍ସିଲେଟର, ଟପ୍ ଗିଅରେ।